ହାଏ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆଉ ଆମେ ବି ଭଲ୍ ଅଛୁଁ। ତ ଭିଡିଓରେ ବନି ରହିଥଉନ୍, କାଣା କାଣା କରୁଛେଁ ଯେ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ତ ଭିଡିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରିଦେବେ, ଆପଣମାନଙ୍କର ହାତେ କମେଣ୍ଟଟେ କରିଦେବେ, ଆଉ ମୋର୍ ଭିଡିଓ କେନ୍ତା ଲାଗ୍ସି ଯେ କମେଣ୍ଟ କରି କରି କହେବେ। ତ ଆମର୍ ନନି, ଇଟା ହଉଛେ ସନ୍ଧ୍ୟାର ଟାଇମ୍, ତ ମୁଇଁ ଇଟା ସନ୍ଧ୍ୟାରୁ ଷ୍ଟାର୍ଟ କରୁଛେଁ ମୋର୍ ଭିଡିଓଟା। ଆଉ ଆମର୍ ନନିଟା ଯାଉଛେ ଏଇଟା ଟିଉସନ୍, ତ ତାହାକେ ଏଇଟା ପଢ଼ଉଛନ୍ ତାର୍ ବାପା। ତ ଦେଖୁନ୍, ଏଇଟା ସେ ଗୋଲ୍ ଗୋଲ୍ ଶିଖିଲାନ। 3.5 ବର୍ଷର ଛୁଆ ଆଉ କାଣା ଜାନବା? ତ ମୁଇଁ ଏଇଟା ପଢ଼ୁଛି ନନି, ଆଉ ଭିଡିଓ ବନେଇଦେମି ବୋଲିକା କହୁଥିଲି, ଆଉ ବନେଇ ଦେଉଛେଁ। ଦେଖୁନ୍, ଗୋଲ୍, ବାଡ଼ି, ଟୁପି, ଗିନା ଏନ୍ତାଟା ମାନେ ଶିଖୁଛେ ସେ। ତ ଅଭ୍ୟାସ ହେବା ଯାଉ ବୋଲିକିରି ଯାଉଛେ। ତ ଏଇଟା ଦେଖୁନ୍, ସରି, 150 ଟଙ୍କା ପରେ ଟିଉସନ୍ ଫିସ୍ ନେବେ। ଆଉ ପଢ଼ି ସାରିଲେ ଆଉ ଏଇଟା ଦେଖୁନ୍ ଖାଉଛନ୍। ତ ଏଇଟା ହେଇଥିଲା ଜହ୍ନି ସନ୍ତଲା। ଆଉ ଭିଡିଓଟା ହେଇଗଲାନ 5-6 ଦିନ ତ, ବୋଲେ କାଣା କାଣା ସୋର୍ ବି ନାଇଁ ପଡ଼ବା। ଦେଖୁନ୍। ଆଉ ଏଇଟା କାଣା କାଣା ଖାଇବାରଟା ହେଇଥିଲା, ତ ବରି, ଏଇଟା ଲେମ୍ବୁ ଲୁମ୍ବା ଏନ୍ତା ଥିଲା। ତ ଏଇଟା ଥିଲା ରାତିର ଖାନା। ଏଇଟା ଦେଖୁନ୍, ଖାଇବାର୍ ଲାଗି କେତେ ରକମ୍ କରିଛେ, ଆଉ କମ୍ ଖାଇ ପଡ଼ବା ବୋଲି। ତ ଏଇଟା ହଉଛେ ତାର୍ ଆର ଦିନର ଭିଡିଓ। ତ ଜୟ ମା ସମଲେଇ ସମସ୍ତଙ୍କୁ। ଆଉ ଏଇଟା ଦେଖୁନ୍, ମୁଇଁ ନୁହେଁ ଗାଧି ବୁଡ଼ି କରି ଆସିଲିନ, ବାକି ନା ଟିକେ ବୁଡ଼ର ମଖାମୁଖି ନାଇଁ କରବାର୍ ତାଲି, ବାକି ମାଖଲା ଦିଶୁଛେ, ବାକି ନାଇଁ ମାଖବାର୍ ତାଲି। ତ ଆଏସ୍ ପାଏନ୍ ଆଏଲା, ଛିନ୍ଲି, ଆଉ ଆମର୍ ନନି ଅଙ୍ଗନବାଡ଼ିରୁ ଆସିଲା, ତାହାକେ ଗୁଧାଲି, ଖୁଆଲି, ଆଉ ବଟାଲି, ଫେର୍ ଅଙ୍ଗନବାଡ଼ି ଟିଉସନ୍ରୁ ଆସ୍ଲା ଏନ୍ତା। ବୋଇଲେ ଏଇଟା କେତେ ଗରମ୍ ଲାଗୁଛେ, ଏତ୍କି ପାଏନ୍ ବର୍ଷିଛେ ଭି ଆଉ ନିକେଁ ପୁରା ବହୁତ ଗରମ୍ ଲାଗୁଛେ ପୁରା। ଝାଉଁ ସିନେ ନି ମାରବାର୍ କି ଖରା ସିନେ ବେଶୀ ନି କଲା, ବାକି ଗରମଟା ଅଛେ ତାଲି। ତ ମୁଇଁ ଏଇଟା କାଣା କାଣା କହୁଥିଲି, ଲିପଷ୍ଟିକ୍ କାଣା କାଣା ବୋଲୁଥିଲି। ତ ଏଟା କାଣା କାଣା କଥା ହଉଥିଲି, ବାକି ମୋର୍ ସୋର୍ ବି ନାଇଁ ପଡ଼ବା ଏତେ। କାଣା କାଣା କହୁଥିଲି ଯେ, ଚାଲୁନ୍ ଦେଖମା, ବନେଇ ରହୁଥୁନ୍ ଭିଡିଓରେ। ତ ଇଆଡ଼େ ଦେଖୁନ୍, ଏଇଟା ତରକାରୀ ରାନ୍ଧମି ମୁଇଁ, ପନିର ତରକାରୀ। ତ ଏଇଟା ଦେଖୁନ୍, ପନିରକେ ମୁଇଁ କାଟି ଦେଇଛେଁ, ଆଉ ଏଇଟା ପୁଟଲକେ ଭାଜି ଛାନି ଦେଇଛେଁ, କମ୍ ଥି ବୋଲୁନ୍ ତ, ବେଶୀ ଥି ନାଇଁ ଦେଇ। ତ ଭାଜବାର ଛାନବାର ବି ହେବା। ତ ଇଆଡ଼େ ଏଇଟା କେଠି ସାଇଡ଼େ ବସେଇ ଦେଇଛେଁ, ଆଉ ଏଇଟା ମସଲା ବାଟିକରି ଆନଲିନ। ତ ପନିର ତରକାରୀ ରାନ୍ଧମା, ଆଉ ଏଇଟା ଆଲୁ ଆଉ ଚନା କଲି। କେତେ ଛାନବେ ତେଲିଆ ବେଶୀ, ତେଲିଆଟା ଖାଇଲେ ଭଲ୍ ନାଇଁ ସେ। ତ ଏଇଟା ମୁଇଁ ଚନା ଏଇଟା ସିଝେଇ ଦେଇଛେଁ, ଆଲୁ ଆଉ କୁନ୍ଦୁରୁ ବି ଏକେ ସାଙ୍ଗେ ସିଝେଇ ଦେଇଛେଁ। ତ କୁନ୍ଦୁରୁ ଭଜା କରମି। ତ ମୋର୍ ଶାଶୁ ମା ନାଇଁ ଖାନ୍ ନା, ତ ଆଉ ସିଆଡ଼େ ସେଟା ଦାଏଲ୍ ହେଲାନ, ଆଉ ଏଇଟା ତ ଭାତ୍ ଏ। ତ ଦେଖଉଥିଲି। ତ ଏଇଟା ଦେଖୁନ୍, କଢ଼େଇରେ ଦେଇଦେଲି ତେଲ୍। ତ ପହେଲା ଟିକେ ପନିରକେ ଭାଜି ଦେମା। ତ ଏଇଟା ଦେଖୁନ୍, ମୁଇଁ ଭାଜି ଦଉଛେଁ ବୋଇଲେ ଛାନି ଦଉଛେଁ, ହେତ୍କି ତେଲ୍ ଦେଇକରି, ବେଶୀ ତେଲ୍ ନାଇଁ ଦେବାର୍ ବୋଲୁନ୍ ତ। ଆଉ ପନିରକେ ପରଛା ଯଦି ପୁରା ଲାଲ୍ କରିକି ଯଦି ଛାନି ଦେବେ ନା, ତାର୍ ଟେଷ୍ଟ ଆଉ କାଣା ପାଏବେ, ପୁରା ପଲେଇଯିବା। ତ ତେଲ୍ ଥି ମୁଇଁ ଟିକେ ସୁରସୋ ଦେସି, ତ କିଏ କିଏ ସୁରସୋ ଦେସନ୍ ଯେ କହେବେ। ତ ଏଇଟା ହଲ୍ଦି ପାଉଡର, କଲର୍ ପାଉଡର ଟିକେ ପରଛା କେତେ ଲାଲ୍ ଦିଶିଗଲା ଦେଖ। ଇ କଲର୍ ପାଉଡର ନା ଟିକେ ବେଶୀ ହେଇଗଲା, ଝୋ ହେଇଗଲା ଅନୁମାନ। ମୁଇଁ ଆର୍ ମୋବାଇଲକେ ଦେଖୁଛେଁ, ଇଆଡ଼େ ପକଉଛେଁ ବେଲେ ଗୁଟେ ପୁରା ଚାମୁଚ ପୁରା ହେଇଗଲା, ତ ସେଥିର୍ଲାଗି ବେଶୀ ଲାଲ୍ ହେଇଗଲା। ଏଟା ଦେଖୁନ୍, ମସଲା କଷି ଦଉଛେଁ। ତ ଏଇଠି ତାକୁ ରଖିଛେଁ, ଆଉ କଢ଼େଇ ଥି ନାଇଁ ରାନ୍ଧିନ। ତ ମାନେ କଢ଼େଇ ଏନ୍ତାଟା ବୋଲୁଥିବେ, ବାକି ଏନ୍ତା ତ ହେବା ଏକା, ଛେନା ପନା କଲା ବେଲେ କି ରନ୍ଧା କଲା ବେଲେ ଏନ୍ତା ହେଇ ଏକା ହେଇଯାଏସି। ତାୱା ଅଛେ, ବାକି ମୁଇଁ କଢ଼େଇ ଥି ଭାଜ୍ମି, ଖପରି କଢ଼େଇ ଏକା। ଦେଖୁନ୍, ତାୱା କେନ୍ତା ହେଇଯାଇଛେ। ଖପରି କଢ଼େଇ ଥି ରାନ୍ଧ୍ମି ବେଲେ ହେଥିର୍ ଇ କଢ଼େଇ ଥି ମସଲା କଷିଦେଲି। ତ ମସଲା ହେଇଗଲା ପରେ ଏଇଟା ଦେଖୁନ୍, ଛୋଟ୍ ଛୋଟ୍ ଟମାଟର ଦୁଇଟା ଦେଇଦେଇଛେଁ। ଆଉ ଦେଇଦେଲି ନୁନ୍, ସ୍ୱାଦ୍ ଅନୁସାର୍, ଯେତେ ଲାଗ୍ବା ଆମେ ଦେଖିକରି। ଆଉ ଜଷ୍ଟ ଟିକେ ମସଲା କଷି ହେଇଯାଇଥିଲା ନ, ତ ଟିକେ ପାଏନ୍ ଦେଇଛେଁ ସିଝବା ବୋଲି। ଆଉ ଏଇଟା ଦେଖ, ପନିର୍ ମସଲା, କାଁ କାଁ ମସଲା ଯେ କିଏ ଜାନେ। ତ ଏଇଟା ଯେନ୍ଟା ଥିଲା ଦେଇ ଦେଇଛେଁ। ତ ଏଇଟା ମୁଇଁ ଆନିଥିଲି ବଜାରରୁ। ତ ଦେଖୁନ୍, ପୁରା ମିକ୍ସ ହେଇଗଲାନ। ତ ପାତଲଘଣ୍ଟାକେ ଖେଞ୍ଚି ଦେଲି। ତ ହେଇଗଲା ପରେ ଦେଖ, ଏଇଟା ଆଲୁ ଆଉ ଚନା ଆଉ ମାଖନ୍, ଏଇଟା ପିସ୍ ଗୁଟେ ଛୋଟେ ପିସ୍ଟେ ଥିଲା। ତ ମୁଇଁ ଏଇଟା ଦେଇ ଦେଇଛେଁ ଏଥି ବିଲ। ତ ଏଇଟା ପନିର୍ ଆଉ ପୁଟଲ୍କେ ଦେଇଦେମା। ଆଉ ମୁଇଁ କଲର୍ ଗୁଣ୍ଡ କେନ୍ ଲାଗି ଦେଇଛେଁ ଜାନିଛ? ତ ମୋର୍ ଶାଶୁ ମା ଆଜି ନାଇଁ ଖାଉନ୍, ତ ସେଥିର୍ଲାଗି ଏଇଟା ମୁଇଁ କଲର୍ ଟିକେ ବେଶୀ ହେଇଯାଇଛେ, ନହେଲେ ପନିର୍ ସେମାନେ ନାଇଁ ଖାଉନ୍ ପନିର୍। ତ ଦେଇ ଦେଇଛେଁ କଲର୍, ନାହେଲେ ତ ଦେଖିଥିବେ ଆପଣମାନେ ଆଗ ଯେନ୍ ଭିଡ଼ିଓ ମାନେ ଯେନ୍ ଛାଡ଼େ, ତ ବେଶୀ ସେଥିରେ କଲର୍ ପୁରା ଟିକେ ବି ନାଇଁ ଦିଏ। ତ ଏଖନ୍ ଟିକେ କଷିଦେମା ମସଲାରେ। ଆଉ ଟିକେ ଏଇଟା ଟିକେ ଅଗର୍ ବେଶୀ ଝୋଲ୍ ତ ନାଇଁ ରଖୁଁ, ଏନ୍ତା ଟିକେ ଲଟର୍ ପଟର୍ ଟାଇପ୍ର ରଖ୍ମି, ତ ଲାଗ୍ବା ଝୁଲ୍ ଝୁଲା ସବୁଆଡ଼େ ଭେଦବା ବୋଲିକି ଟିକେ ପାଏନ୍ ଦେଇଛେଁ, ବେଶୀ ବି ନାଇଁ ଦେଇ। ଆଉ ଏନ୍ତାଟା ଝୋଲ୍ କରବେ ହେଲେ ବେଶୀ ଟିକେ ଭଲ୍ ଲାଗ୍ବା କେନ୍, ଟିକେ ଲଟର୍ ପଟର୍ ଥିଲେ ହେବା। ତ କେନ୍ତା ମସ୍ତ ଫୁଟିଛେ ଦେଖୁନ୍, ଆଉ ପୁରା ମସ୍ତ ଦେଖାଯାଉଛେ ନା। ତ ହେଇଗଲା ରେଡ଼ି। ତ ସିଆଡ଼େ ମୁଇଁ ଏଇଟା ଥୁଇଦେଲି। ଆଉ ଏଇଟା ଦେଖୁନ୍, କୁନ୍ଦୁରିର ମସଲା, ହଲ୍ଦି, ନୁନ୍ ସବୁ ଦେଇ ଦେଇଛେଁ। ଆଉ ତାୱାରେ ମତେ ଭାଜ୍ବାର୍ ଲାଗି ହେତେ, କଢ଼େଇରେ ଯେତେ ସୁବିଧା ଲାଗ୍ସି, ତାୱାରେ ହେତେ ନି ଲାଗେ। ତ ଏଇଟା ଦେଖୁନ୍, ଏନ୍ତା ଏନ୍ତା କରି ଭାଜିଦେମି, ସିଝା ହେଇଛେ। ତ ଲାଲ୍ ଲାଲ୍ କରି ପୁରା ଭାଜ୍ବେ ବେଲେ ନା ଭଲ୍ ଲାଗ୍ସି। ଆଉ ବିନା ସିଝେଇକରି ଯେନ୍ ନୁନ୍ ପାନି ଯେନ୍ ଭାଜି ଦଉଛୁଁ ନାଇଁ କେଁ, ସେଟା କିନି କେଚ୍ କେଚ୍ କରସି। ତ ହେଥିର୍ଲାଗି ଆମେ ଏଟା ଟିକେ ସିଝେଇ ଦେସୁଁ। ତ ଏଇଟା ଦେଖୁନ୍, ଟିକେ ଟିକେ ହେଇ ବସଲାନ। ତ ଏନ୍ତା ଟିକେ ଟିକେ କ୍ରିସ୍ପି ହେଲେ ଭଲ୍ ଲାଗ୍ବା, ତ ଭଲ୍ ନାଇଁ ଲାଗେ। ଆଉ ଏଇଟା ଦେଖୁନ୍, ବଛା ହେଇଯାଇଥିଲାନ, ତ ସିଆଡ଼େ ସେଟା ଥୁଇଦେମି। ଆଉ ଏଇଟା ଦେଖୁନ୍, ଗୋଧ ଶାଗ୍କେ ନି ରାନ୍ଧିନ, ଆଉ ଏଟାକେ ସିଝେଇ ଦଉଛେଁ। ସିଝେଇ କରି ପିଇବାର୍କେ ଦେମି, ତ ନି ରାନ୍ଧେ। ଆଉ ଏଇଟା ଦେଖୁନ୍, ଆମର୍ ଖାନା ଟାଇମ୍ ହେଇଥିଲାନ। ଆଉ ଏଇଟା କେନ୍ତା ଯେ ମୋର୍ କ୍ୟାମେରା ଟିକେ ଝାପ୍ସା ଝାପ୍ସା ଲାଗୁଥିଲା। ଆଉ ଏଇଟା ମୁଇଁ ଆନିଛେ ଦେଖୁନ୍, ଦାଏଲ୍ ଟିକେ ଆଉ ତରକାରୀ, ପନିର୍ ତରକାରୀ ଆଉ କୁନ୍ଦୁରି ଭଜା ଆଉ ପିଆଜଟେ। ତ ଆମର୍ ନନୀକେ ଖାଇବା, ଏଇଟା ଖାଉଛୁ ଆମେ ଦୁଇ ଶାଶୁ ବହୁ। ଆମର୍ ନନୀକେ କହେଲି ଖାଇବାର୍ ଲାଗି, ତ ସେ ଅଙ୍ଗନବାଡ଼ିନୁ ଖାଇକରି ଯାଇଛେ ଅଣ୍ଡା ଭାତ, ତ ସେ ନାଇଁ ଖାଏଲା, ଖାଲି ପନିର୍ ଚାର୍ ପାଞ୍ଚ ପିସ୍ ଖାଏଲା, ଆଉ ନାଇଁ ଖାଏଲା। ଆମର୍ ନନୀ ଖାଲି କଥା କହେବା, କିଏ ଖାଏଲା, କିଏ ନାଇଁ ଖାଏଲା ବୋଲି। ନା, ନା। ରାତିରେ ଏଇଟା ହେଇଥିଲା ଆମର୍ ଅଣ୍ଡା ଟାଟା, ଦାଏଲ୍ ଆଉ ଗୋଲ୍ ଅଣ୍ଡା। ଏଇଟା ଆମର୍ ନନୀ କହେବା ଗୋଲ୍ ଅଣ୍ଡା ବଲବା। ଆଉ ଖାଲି କୁନ୍ଦୁରି ଭଜା ଥିଲା, ଲେମ୍ବୁ କରି ଖାଇ ଦଉଛନ୍।